ଭିଜି ଭିଜି ଆନଲା ଯେ କେନ୍ତା ଲାଗଲା? ବହୁତ ବଢ଼ିଆ। ଜର୍ ଆନି ପାରେ ବହୁତ ଜଲଦି। ଆଉ ପୁରା ତ ହେଲୋ ଆଜ୍ଞା ମାନେ, ଫିର୍ ଥରେ ଆପଣମାନଙ୍କର ଲାଗି ପୁରା ନୂଆ ବ୍ଲଗ୍ଟେ। ଏଇଟା ବହୁତ ସୁନ୍ଦର, ବହୁତ ବଢ଼ିଆ ବ୍ଲଗ୍ଟେ। ତ ଏଖେନ୍ ଫିଲହାଲ୍ ଅଛେ ରୋଡ଼ ରାସ୍ତା ଦେଖେନି, ଇଥି ଲାଗି ଯେ ଡଷ୍ଟ ହେଇଯାଇଥିଲା। ମାନେ ଗାଡ଼ି ଥି ଆଇଲା ବେଲେ ବହୁତ କେନ୍ତା ମୁହଁ ଧୁଇଯାଏ ଏଖେନ୍ ଆଉ ଫେର୍ ବନଉଛେ। ତ ଏଖେନ୍ ଅଛୁ ଆମେ ଫିଲହାଲ୍ ମଣ୍ଟୁ ଦା ଘରେ, ଯେନ୍ଟା କି ଆପଣମାନଙ୍କର ପ୍ୟାରା ସିଙ୍ଗର, ଆପଣମାନକେ ଦେଖଉଛେ ତାକର୍ ଘର୍ ଆଉ ତାକୁ ମିଲଉଛେ ହେଲା। ତ ଏଇ ବ୍ଲଗ୍ରେ ବନେଇ ରହ। ତ ଯେନ୍ତା ହେବ କି ତାକର୍ ଇନ କାର୍ ଅଛେ, ଦେଖି ପାରୁଥିବ, କାର୍ ଅଛେ। ଆଉ ଏନ୍ତା ପୁରା ଢୁକବ। ଇଟା ତାକର୍ ମାନେ ଢୁକସୁଁ, ଇଟା ରୁମ୍କେ ଦେଖ, ଆଉ ରୁମ୍କେ ଦେଖାସି ଟିକେ, ମାନେ ତାହାକୁ ଦେଖାମି ଭାବସି, ଟିକେ ନର୍ଭସ୍ ହେଇସି କେନ୍ତା ଯେ। ଆଉ ଖାଇବାର୍ ଇଟା ସନ୍ ଇଟା ଦେଖ, ଆମେ ଖାଇ ସାରଲା ବାଦ ଟିକେ ଟିଭି ଦେଖସୁଁ, ତାନୁ ଆମେ ଡାଇରେକ୍ଟ ବୁଲି ଗଲା ବେଲେ ତାହାକୁ ଦେଖାସି। ତ ଦେଖୁଥ ଆପଣମାନେ। ଏଖେନ୍ ଆମେ ଆଇଛୁଁ ଇଟା ଉମା ଦୁମା ଦେଖି ପାରୁଥିବ। ଆଉ ସଭେ ଅଛନ୍ ଇନ, ମଣ୍ଟୁ ଦା, ମଣ୍ଟୁ ଦା ସଭେ। ତ ଆପଣମାନକେ ସବକେ ଦେଖଉଛେଁ ହେଲା। ମାନେ ଗାଡ଼ି ଥି ଥିଲୁ ତ, ବୋଇଲେ ଗାଡ଼ି ଥି କେତେ ପଲାମ ରୋଡ଼କେ ଦେଖିକି। ଟିକେ କହିଦିଅ। ଭାଇ ଟିକେ କହିଦିଅ। ଏଇଟା ସୁରଜ ଦା ଅଛନ୍। ଆମେ କେନ୍କେ ଆଇଛୁଁ ଟିକେ କହିଦିଅ। ଇଟା ଆମେ ଆସିଛୁଁ କାଁ ମନ୍ଦିର୍ ଏ? ଉମା ମନ୍ଦିର୍। ଉମା। ମୁଇଁ ଉମା ଦୁମା ବୋଲେ। ଉମା ଦୁମା। ଓ, ହଁ, ସରି। ଚାଲ, ନେଟ୍ ପାଖ୍କେ ଯିମା, ହେଁ। କେନ୍ତା ଲାଗୁଛେ? କେନ୍ତା ଲାଗୁଛେ ଏନିକା? ବହୁତ ଭଲ ଲାଗୁଛେ। ଆଉ ତ କିଛି ନା କହିବ। ଜୟ ମାତା ଦି। ଆଉ ଆମର ଭାଇ ସବୁ ଲାଇକ୍, ସେୟାର, ସବସ୍କ୍ରାଇବ୍ କର। ଆମେ ବୁଲି ଆଇଛୁ ଧମା। ବହୁତ ମଜା ଲାଗୁଛେ, ବର୍ଷା ବି ହଉଛେ। ହ୍ୟାଲୋ। ଠିକ୍ ଅଛେ, ରହ। ଇଆଡ଼େ ଆମେ ମାଛକେ ଦାନା ଖୁଆବାର୍ ଲାଗି ଯାଉଛୁ, ସେଇଟା ଦେଖୁଛେ ଆପଣକେ। ଇନକେ ଆଇଲୁ ଯେ ବହୁତ ପୁରା ପାଏନ୍ ବର୍ଷିଥିଲା ଜାନିଛ କି? ଆଉ ଭିଜିଗଲୁ। କାଲି ମା ଦେଖି ପାରୁଥ। କାଲି ମା, କାଲି ମା। କେନ୍ତା ଲାଗୁଛେ? ଏ, ଉଡ଼ି ଯାଉଛେ। ଏଖେନ୍ ଆମେ ଏଇଟା ବସିକରି ଆଇଲୁ, ତ ହାଇ ଟିକେ କହିଦିଅ। ଆଉ ଏଖେନ୍ ଆମେ ଭିଜି ଭିଜି ଆନଲା ଯେ କେନ୍ତା ଲାଗଲା? ବହୁତ ବଢ଼ିଆ, ଏକ ନମ୍ବର। ନାଇଁ କହ ଭାଇ, ମୋବାଇଲ ଖରାପ ହେଇଯିବ। ତମକେ କେନ୍ତା ଲାଗଲା? ବହୁତ ବଢ଼ିଆ ଲାଗଲା, ଜର୍ ଆନି ପାରେ ବହୁତ ଜଲଦି। ଆଉ ପୁରା ଏନ୍ତା ପୁରା ଭିଜି ଭୁଜା ଯାଇଛୁ, ପୁରା ସେନ୍ତା ପଡ଼ା ଲେଖେ ଯେ। ଆଉ ଏଇଟା ଯାଉଛୁ ଆମେ ହେଲା। ସୁରଜ ଦାକେ ବି ପଚରାମା, ସୁରଜ ଦାକେ କେନ୍ତା ଲାଗଲା ଯେ? କହ ଟିକେ। ବହୁତ ମଜା ଲାଗଲା, ସବୁ ମୋର ପ୍ଲାନିଂ ହେ। କହୁଥିଲ ନାଇଁ ଗଲା ନା? ଆଉ ଇଟା ଆମେ ଘଣ୍ଟେଶ୍ୱରୀ ପଲେଇ ଆଇଲୁ ସଭେ ରାତି ରାତିନ। ଆଉ ଆମେ ମାନେ ଏନ୍ତା ଗୁଟେ ଟାଇମ୍ ଥି ଯାଇଥିଲୁ, ମାନେ ଭଲ୍ ଟାଇମ୍, ପୁରା ଆରତି ଟାଇମ୍ ଥି ଯାଇଥିଲୁ। ତ ଆପଣମାନେ ଚାଲ ଦେଖବ। ଆମେ ଇଟା ଘଣ୍ଟେଶ୍ୱରୀ ପଲେଇ ଆଇଲୁ, ଦେଖିପାରୁଥିବ। ଆଉ ମା'କେ ପୂଜା କରି କରି ଇଟା ଟିକେ ବୁଲୁଛୁ। ବ୍ୟାକ୍ କ୍ୟାମେରାରେ ଦେଖ ସବୁ, ହେଲା, ଦେଖୁଛୁ। ତ ଇଟା ଆମେ ଘଣ୍ଟେଶ୍ୱରୀନୁ ବାହାରୁଛୁ ଇଟା। ଆଉ ଖତରା ଦର୍ଶନଟେ ହେଲା ପୁରା, ଆରତି ଟାଇମ୍‌ଟେ ହେଇଛୁ। ଏଇଟା ସୁରଜ ଦା ଅଛନ୍। ଆଉ ଆମେ ଅନ୍ଧାରେ ହେଇଗଲୁ। ବହୁତ ଡେଞ୍ଜର। ସକାଲେ ଆଇଥିଲେ ଆପଣମାନକେ ଦେଖେଇ ହେଇଥିତା, ବହୁତ ଡେଞ୍ଜର ରାସ୍ତା ଅଛି। ଏଇଟା ତ ଏଖେନ୍ ଟିକେ ହେଲେ ବଇଛେ, ଆଉ ଖତରା ରାସ୍ତା ଥିଲା ପରେ। ତ ଚାଲ।